ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର ମୋ ସମସ୍ତଙ୍କୁ। ଆଉ ମୁଇଁ ତ ଭଲ୍ ଅଛେଁ, ଆପଣମାନେ ବି ସମସ୍ତେ ଭଲ୍ ଥିବେ, ମୋର୍ ଆଶା ଅଛେ। ଆଜକା ହଉଛେ ତ ମଙ୍ଗଳବାର, ଆଉ ମୁଇଁ ତ ଗାଧି ଗୁଧା କିନା ଆସିକିନା ପୂଜା କରି ସାଇଲିନା। ଏବେ ରୋଷେଇ କରିବି, ପାଣି ବସେଇ ଦେଇଛେଁ, ଆଉ କାଁ କାଁ ରାନ୍ଧବି ଯେ ଆପଣମାନଙ୍କୁ ଦେଖେଇବି। ଆଉ ମୁଇଁ ଏବେ ଟିକେ ଖାଇଦେସି, ତାପରେ ଆପଣମାନଙ୍କ ସାଙ୍ଗେ କଥା ଲାଗିବି। ଆସୁନ୍ ଖାଇମା ପିଠାକୁ ଚାହା। ଏଟା ମା ସକାଳେ ଆଜି ବନେଇଥିଲେ ପିଠାକୁ ଚାହା। ଭଲ୍ ଲାଗୁଛେ। ଏଟା ସ୍ପେଶାଲି ମୋ ଝିଅ ଲାଗି ବନା ହେଇଥିଲା। ସେ ଏନ୍ତି ପିଠା ଧୁମ୍ ଖାଇସି। ଏବେ ତ ଖାଇ ଖୁଆ ସାଇଲିନା, ଚାଉଳ ବି ଲଗେଇ ସାଇଲିନା। ଏବେ କଙ୍କଡ଼ କାଟମି, କଙ୍କଡ଼ ଭଜା କରମି। ଚାଲ ଦେଖମା, କଙ୍କଡ଼ ଭଜା କରବି। କାଟିବି ଏବେ ଏଇଟାକୁ। ଦେଖୁନ୍, କଙ୍କଡ଼ କାଟବି, ଭାଜବି, କଙ୍କଡ଼ ଭଜା କରବି। ଆଉ କାଣା ଗୁଟେ ରାନ୍ଧବି। ଟିକେ ମୁଞ୍ଜି ହେଇଗଲାନା ଯେ କାଟି ନା ହେବା, ଟାନ୍ ଲାଗୁଛେ କାଟିଲେ। ଏ ଯୋଉ ମୋ ଝିଅ ବୁଲି ଯାଇଥିଲା, ଏଇଖିନା ଆସଲା। ହାଇ କରିଦେ ଧନ, ହାଇ କରିଦେ। ପପଟା ଦେ ତ ମତେ, ପପଟା, ପପଟା ଦେ ଦେ। ନେ ଠିଆ ହ। ଦେଇଛନ୍ ମୋ ବାପା ଏବେ ଛତିକୁ ଲଙ୍କା, ଏଟା ସେ ପୁଆଲ ଛତି। କାଲି ବି ଆନି ଦେଇଥିଲେ କେଜିଏ, ଆଜି ବି କେଜିଏ। ପୁଆଲ ଛତି ଦେଖୁନ୍, ଆଉ ମରଚା। ଏବେ ଦେଖୁନ୍ ମାଖନ ଫୁଲ ବାଛୁଛେଁ। କଙ୍କଡ଼ ଭାଜି ସାଇଲିନା, ଏବେ ମାଖନ ଫୁଲ ଭାଜମି। ପିଠଉ ଏବେ ବୁଥି ବୁଥି ଦେବି ତାୱାରେ। ତାୱା ବି ଅଲରେଡ଼ି ବସେଇ ସାଇଲିନା। ଏବେ ପକେଇଦେମା ତେଲ ଟିକେ। ଦେଖୁନ୍, ମୁଇଁ ଏବେ ତେଲ ଦେଇଦେଲିନା। ପକେଇ ଦଉଛେଁ। ତାର ସାଇଡ୍ ପୁଣି ଲଉଟେଇ ଦେଲିନା। Hello friends, good evening. ଏବେ ତ ଟାଇମ୍ ହେଇଗଲାନ 4:30। ଦେଖୁନ୍, ମୁଇଁ କେତେ କପଡ଼ା ଲତା ରଖିଛେଁ, ଏଟା ଚଉତମି, ଚଉତି ସାରିଲା ପରେ ଧୁଇଁ ଧୁଆଁ ହେମି, ଆଉ କୁଣ୍ଡେଇ କୁଣ୍ଡା ଟିକେ ହେମି, ତାପରେ ରନ୍ଧା ବଢ଼ା ଫେର୍ ଷ୍ଟାର୍ଟ କର୍ମା। ଚାଲୁନ୍, ମୁଇଁ କପଡ଼ା ଲତା ଚଉତମି। କପଡ଼ା ଲତା ଚଉତି ଦେମି। ସବୁ ଚଉତି ଚୁତାନା ରଖି ରୁଖା ଦେଲି। ଏବେ ଝାଡ଼ୁ କର୍ମି। ଚାଲୁନ୍, ଝାଡ଼ୁ କର୍ମା। ମୁଇଁ ତ ଏବେ ଝାଡ଼ୁ ଝୁଡ଼ା କରି ସାଇଲି, ଆଉ ଏବେ ମୁହଁ ମୁଇଁ ଟିକେ ଧୁଇକିନା ଆସ୍ବି, କୁଣ୍ଡେଇ ରାପି ହେବି, ଆଉ ଆପଣମାନଙ୍କୁ ଦେଖେଇବି ବି। ମୁଁ ରୋଷେଇ ବି କରମି ଏବେ। ଦେଖୁନ୍, ମୁଇଁ ଏବେ ଆସ୍ଲି, ଧୁଇଧା ହେଇକରି ମୋର୍ ମୁହଁ। ଫାଇନାଲି ମୁଇଁ ସାଇଲି ମଖା ଘଷା, ମୋ କୁଣ୍ଡେଇ କୁଣ୍ଡା। ଏବେ ଚାଲୁନ୍ ରନ୍ଧା ବଢ଼ା ଟିକେ କର୍ମା। ମଶା ଚାଟି ଦେଇଛନ୍, ଆଜି କୁଣ୍ଡେଇଟା ହଉଛେ। ମୋ ଝିଅ ତ ନାଇନ, ଯାଇଛେ ବୁଲି। ଆଉ ତାର୍ ଲାଗି ବି କାଣା ଖାଇବା ବନେଇଦେବି, ସେ ଆସିଲେ ଖାଇବା। ଆଉ ଚାଲୁନ୍, ମୁଇଁ ଏବେ ରନ୍ଧା ବଢ଼ା କର୍ମି। ଏବେ ପାଣି ବସେଇ ନେଇଛେଁ, ଦେଖୁନ୍ ମୋର୍ ନିଆଁ କମ୍ କମ୍ ଜଲୁଛେ। ପାଣି ବସେଇ ନେଇଛେଁ। ଏବେ ଆସ୍ଲା। ହାଇ କରିଦେ ଧନ। ହାଇ। କଷ୍ଟ ହଉଛେ ଯେ କୁଲା ଉପରେ ବସି ନଉଛେ ଚଣ୍ଡୀ ମା, ଚାଉଳ ପାଛୁରଛନ୍ ଯେ। ଆ ଧନ। ଦେଖୁନ୍, ଚାଉଳ ପକେଇ ଦେଇଛେଁ। ଧନ। ଦେଖୁନ୍, ମୋ ଝିଅକେ ଖାଉଛେ, ତାର୍ କ୍ଷୀର ପିଉଛେ ମୋ ଧନ, ମୋ ଚଣ୍ଡୀ। ଟମାଟୋ ଆଉ ମାଖନ କାଟି ନେଇଛେଁ ଡାଲିରେ ଲଗାଇବା ଲାଗି। ଡାଲି ପାଣି ବି ବସେଇ ଦେଲି ନା। ଡାଲି ଲଗେମା। ପାଣି ଏବେ ଦେଖୁନ୍ ଫୁଟି ଫୁଟି ଆସ୍ଲା ବା ଲାଗି ହେଲା ନା। ଲଗେମା। ଭାତ ତ ମୁଇଁ ଏବେ ଛାନି ସାଇଲି। ମା ଝିଅ ତ ବସିଯୁଁ। ତାହାକୁ ବି ଗଧେଇ ଗୁଧା ଦେଲି। ସେ ରାତି ନାଇଁ ଗାଧଲେ ସେ ନାଇଁ ଶୁଏ। ଦେଖୁନ୍ ମୋର୍ ଚଣ୍ଡୀ, ଦେଖ ତ ଧନ, ଦେଖ। ହାଇ। ଦୁଷ୍ଟ, ଗାଧଲେ ଯାଇନା ସେ ଭାତ ଖାଇସି ରାତି ବି। ଆଉ ପୁରା ସକାଳୁ ବି 6 ବଜେ ଗାଧେ, ବେଳାରେ ବି ଗାଧେ, ସେ ଦିନକୁ ତିନି ଥର ଗାଧସି। ଆଉ ନାଇଁ ଗାଧଲେ ନାଇଁ ରହେ, ଗାଧବା ଯାକେ ହାବ ହାବ ବୋଲୁଥିବ। ମା ତ ଯାଇଛନ୍ ହାଡ଼େ, ଆଜି ତାକୁ ଗ୍ରୁପ୍ ମିଟିଂ କରୁଛନ୍ ବୋଲେ। ଆଉ ବାପା ତ ମୋର୍ ଭଞ୍ଜା ଆସିଥିଲେ ପଢ଼ି ଯେ ତାକୁ ନେଇ ଛାଡ଼ିଛନ୍। ଆଉ ମୋ ଭାଇ ଆର ଘରେ ପଢ଼ୁଛେ, ମା ଆସିଲେ ନା ଯେ ବାଟ ଖଡ଼ କଲା ନା, ଆଉ ମା ଆସୁଥିବେ ବୋଧେ। ଦେଖୁନ୍, ଆଉ ମୋ ହଜବେଣ୍ଡ ତ ରେଢ଼ାଖୋଲରେ ଅଛନ୍, ଆଜି ଆସିଥିଲେ ପୁଣି ଭାଗଲେ। ଦେଖୁନ୍ ଚଣ୍ଡୀକେ ଦେଖୁନ୍, ଖାଲି ଦୁଷ୍ଟ ହଉଛେ ଯେ। ଖଣ୍ଡେ ବୋଲଛେ। ରଙ୍ଗ ହେଇଛେ।